ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ତ ଇଟା ଆମେ ବାହାରମୁ ଆଜକା ବାହାରକେ ଯିବାର୍ ଲାଗି, ସଜନୀ ଆଉ ମୁଇଁ, ଆମର ପଞ୍ଚାୟତ, ଯେନ୍ଟା କି ଆମର ପଞ୍ଚାୟତ ହଉଛେ ଟିକଲିପଡ଼ା। ତ ସେଠାକେ ଆମେ ଯିମୁ ଆଉ ଆପଣମାନଙ୍କୁ ବି ଦେଖାମୁ ଆମର ପଞ୍ଚାୟତ କେନ୍ତା କାଣା ଅଛେ। Wait, wait, wait. ଦେଖିପାରୁଥିବେ, ବହୁତ ବର୍ଷା ହେଇଛେ, କିନ୍ତୁ ଇନେ ଗୁଟେ ଛୁଟିଆ ଚଢ଼େଇଟେ ଅଛେ, ସାୟଦ ପଡ଼େଇ ଦେଇଛେ ତାର ଗଛ ଉପରୁ। ଚାବି ନି ଦିଏ ତ। ଆ, ଆ। ସାୟଦ ଚଢ଼େଇଟା ପଡ଼େଇ ଦେଇଛେ ଉପରୁ। ଦେଖିପାରୁଥିବେ, ଉପରୁ ଚଢ଼େଇଟେ ପଡ଼େଇ ଦେଇଛେ, ଛୁଟିଆ ଚଢ଼େଇଟେ। ସାୟଦ ଇଟା ଉଡ଼ି ନି ପାରବାର୍, ଗଛ ଉପରେ ହିଁ ଥାଉ। ସାୟଦ କାଲେ ପାନି ବର୍ଷା ପବନ ଲାଗି ବୋଧେ ଇ ଯେନ୍ ତାଲ୍ ଗଛଟା ଅଛି ଦେଖିପାରୁଥିବେ, ଇନୁ ଖସି ଯାଇଛି ସେ। ଇଟାକେ ଗଛ ଉପରେ ହିଁ ଛାଡ଼ିଦେମା, ତାର୍ ମା ଆସିଲେ ତାକେ ନେଇଯିବା। ଇନେ ପଡ଼ିଥିଲା ସେ। କେନେ ମଡ଼ାଲେ ତାର୍ ମା ଦେଖିପାରବା। ଆଚ୍ଛା, ଇ କୁନ୍ଦୁରୁ ଗଛ ଉପରେ ହିଁ ମଡ଼ାମା। ତ ଏଖେନ୍ ଆମେ ଯାଉଛୁଁ, ଫ୍ରେଶ୍ ହେଇକରି ବାହାରି ଯିମୁ ଆମର ଟିକଲିପଡ଼ା ପଞ୍ଚାୟତ, ଆଉ ସେନେ ଆପଣମାନଙ୍କୁ ଦେଖଉଛୁ କାଣା ହଉଛି। ହଁ, ତ ଏଇଟା ଆମେ ବାହାରି ଗଲି ସମ୍ବଲପୁରୀ ଡ୍ରେସ୍ ପିନ୍ଧିକିରି। ଏଇଟା ଆମର ସ୍କୁଟି। ଆଉ ଗୋଟେ ଜିନିଷ ହେଲା, ମୋର୍ ଦେଖା ସୁଖା ସଜନୀ ବି ପିନ୍ଧିଛେ ଆଜକେ ସମ୍ବଲପୁରୀ। ସଜନୀ ଦେଖିପାରୁଥିବେ, ହ୍ୱାଇଟ୍ ରେଡ୍, ହ୍ୱାଇଟ୍ ରେଡ୍। ତ ଏଖେନ୍ ଆମେ ଯିମୁ କାଇଁ? ଟିକଲିପଡ଼ା ପଞ୍ଚାୟତ। ଟିକଲିପଡ଼ା ପଞ୍ଚାୟତ। ତ ଦେଖମା ସେନେ କାଣା ହଉଛେ, ଆଉ ଆପଣମାନଙ୍କୁ ଆମେ ଦେଖାମୁ ଆମର ଟିକଲିପଡ଼ା ପଞ୍ଚାୟତ କେନ୍ତା ଅଛେ। ଇଟା ଆମର୍ ନାଲ୍ ନେକା, ଆମର୍ ଠାକୁର ଘରେ କିଛି ଫୁଲ୍ ବେଲପତର ରହିଯାଇଥିଲା, ଯେନ୍ଟା କି ଇନେ ଭସେଇ ଦଉଛେ। ଦେଖିପାରୁଥିବେ କେତେ ଜୋରରେ ଆମର୍ ଆଡ଼େ ପାଏନ୍ ବହୁଛେ, ବହୁତ ଜୋରରେ ପାଏନ୍। ଇଟା ଆମର୍ ନାଲ୍ ଏ ନା ମା? ତ ଯିମା। କେତେ ଖରା ହଉଛେ ନା? ତ ଆମେ ଚାଲଲୁ ସଜନୀ ଆଉ ସ୍କୁଟି ସ୍ଲୋ ହେଇଗଲା। ତ ଆଗାଡ଼େ ଦେବଗଡ଼ ରୋଡ, ଇଟା ଆସିଲା ଆମର ଟିକଲିପଡ଼ା, ଇଆଡ଼େ ଆମେ କ୍ରସ୍ କର୍ମା। ଯିମା। ଯେନ୍ ମାନେ ବି ଟିକଲିପଡ଼ା ରହୁଛନ୍, ସେମାନେ ଜାନି ପାରୁଥିବେ, ଇଟା ତାକର୍ ଗାଁ। ତ ଆମେ ପହଞ୍ଚି ଯାଉ ପଞ୍ଚାୟତ ନା, ତାପରେ ଦେଖମା। ତ ଇଟା ହଉଛେ ଆମର୍ ନୂଆ ନୂଆ ହସ୍ପିଟାଲ ବନୁଛେ ଟିକଲିପଡ଼ାର, ସେଟା ହଉଛେ ପଞ୍ଚାୟତ। ଗାଡ଼ି ଆମେ ଛାନି ରଖିଦେମା। ନାଇଁ, ଭିତର, ଭିତର, ଭିତର। ନାଇଁ, ଭିତରକେ ନାଇଁ। ନାଇଁ, ଭିତର, ଭିତର ଛାଡ଼ି ଏତେ ଦୂର ଦେଖୁଆ। ତ ଫ୍ରେଣ୍ଡସ୍, ମୁଇଁ କହୁଥିଲି କି ସ୍କୁଟିଟା ଏନେ ରଖିଦେମା, ବାକି ସଜନୀ କହୁଛେ ଭିତରେ ରଖମା। କହୁଛେ କି ମୁଇଁ ସରପଞ୍ଚ। ସରପଞ୍ଚର ସୟା କହିଲି। ତ ସ୍କୁଟି ଆମର ଇନେ ରହିଲା, ଯେହେତୁ ଭିତରେ ଖରା ହଉଛି, ଏନେ ଟିକେ ଛାଇ ଅଛି ତ ଗଛ ଉପରଟା, ସେଥିଲାଗି ସ୍କୁଟି ଇନେ ରହିଲା। ଆମେ ଏଖେନ୍ ଯିମୁ ଟିକଲିପଡ଼ା ପଞ୍ଚାୟତ, ଆପଣମାନଙ୍କୁ ଦେଖାମୁ। ତ ଏଖେନ୍ ଆମେ ଯାଉଛୁ ପଞ୍ଚାୟତ। ତ ଏଇଟା ରାସ୍ତାର ଲେଫ୍ଟ ସାଇଡ୍, ଯେନ୍ଟା କି ଅଛେ ଟିକଲିପଡ଼ା ଗାର୍ଲସ ହାଇସ୍କୁଲ, ଆଉ ତାର ରାଇଟ୍ ସାଇଡ୍ରେ ଅଛେ ଗ୍ରାମ ପଞ୍ଚାୟତ ଟିକଲିପଡ଼ା। ଆମର ସରପଞ୍ଚ ଆଜ୍ଞା ଆଗେ ଆଗେ ଯାଉଛନ୍। ଆଜ୍ଞା, ଚାଉଲ ଠିକ୍ ସେ ମିଲବା ତ? ଆଗ ଚାଉଳ ନିଅ ତ, ଠିକ୍ ସେ ମିଲୁଛି ନା ଜାନବ। ଦେଖିପାରୁଥିବେ, ଏଇଟା ଗୋଦାମ ଗୃହ, ଯେନେ କି ଆମର ରହୁଛେ ଚାଉଲ। ବନ୍ଦ ଅଛି ବା, ବନ୍ଦ ଅଛି। ତ ସରପଞ୍ଚ ଆଜ୍ଞା ଆଗୁ ଏଣ୍ଟ୍ରି ମାରଲେ। ସେ ସଜନୀ ମନେ ମନେ ସରପଞ୍ଚ ଭାବିକିରି ଭିତରକେ ଏଣ୍ଟ୍ରି ମାରଲା ନା। ସରପଞ୍ଚ। ଆରେ, ଆରେ, ସରପଞ୍ଚର ଜାଗାଟା ଇନେ କେଁ? ଚାବିଟା ତୁମେ ନେଇଛ ଗଦି। ମନେ ମନେ ସରପଞ୍ଚ ଭାବିଦେଲା ନା। ଏଇଟା ହଉଛେ ପୋଷ୍ଟ ଅଫିସଟା, ଟିକଲିପଡ଼ା ପୋଷ୍ଟ ଅଫିସ। ଏଇଟା ହଉଛେ ଆମର ସରପଞ୍ଚଙ୍କର ଅଫିସ କାର୍ଯ୍ୟାଳୟ। ଆଜ୍ଞା, ଟିକେ ଭିତରେ ଏଣ୍ଟ୍ରି ମାରୁନ୍। ଆଚ୍ଛା, ଏଣ୍ଟ୍ରି ମାରିଦେଲା ନା। ସରପଞ୍ଚ କହୁଥିଲେ କି ପିଅନ ଆସବେ ବୋଲି, ବାକି ନିଜେ ନିଜେ ହିଁ ପିଅନ। ତ ଆମର ପୋଷ୍ଟ ଅଫିସ ତ ଖୁଲା ନୁହେଁ ହୁଏ, ପୋଷ୍ଟ ଅଫିସରେ ଆମ କାମ ଥିଲା। ଦେଖିପାରୁଥିବେ, ସଜନୀ ମନେ ମନେ ସରପଞ୍ଚ ଭାବିକି ସବୁଆଡ଼େ ରାଉଣ୍ଡ ମାରି ସାରିଲାନ। ଲାଷ୍ଟରେ ସେ ଅଫିସ ଯାଇଥିଲା, ବାକି ସେନେ ତାଲା ବି ଫିଟେଇ ନି ପାରଲେ। ସରପଞ୍ଚ ଆଜ୍ଞା ଏନ୍ତା। ଆଉ ଦେଖିପାରୁଥିବେ, ଏଇଟା ଗ୍ରାମୀଣ ଗୃହ ନିର୍ମାଣ ଯୋଗ୍ୟ ହିତାଧିକାରୀଙ୍କ ତାଲିକା। ଏସବୁ ଭିତରେ ଆମ ନାଁଟା ନାନ। ଏଇଟା ହଉଛେ ବ୍ୟାଙ୍କ, ମିନି ବ୍ୟାଙ୍କ। ତ ଆମ କାମ ସରିଗଲା, ପଇସା ବାହାରିଗଲା। ଆମେ ଆସିଥିଲୁ ପୋଷ୍ଟ ଅଫିସକେ, କିନ୍ତୁ ପୋଷ୍ଟ ଅଫିସରେ ନି ହେଲା, ଯେହେତୁ ପୋଷ୍ଟ ଅଫିସ ଖୋଲିନି, ସେଥିଲାଗି ବ୍ୟାଙ୍କରେ ହିଁ କାମ କରିଗଲୁ। ସଜନୀ ପଇସା ଉଠେଇଛେ। ଆକ୍ଚୁଆଲି ପଇସାଟା ମୁଇଁ ଉଠେଇଛେ ମୋର ଆକାଉଣ୍ଟରୁ, ସଜନୀ ପଇସା ଧରିଛେ। ସଜନୀ, କେତେ ଖୁସି, ପଇସା ପାଇଛ? ମୁଇଁ ନାଇଁ ଗୋ, ମତେ ଦେଇନେ। ଠକ। ଦୀପା ସାହୁର ସ୍କୁଟି। ତ ଇଟା ଲାଷ୍ଟ ନେ ଘରକେ ଯିବାର ବାଟେ ଥିଲା ଗୁଟେ ମୟା ଗଛଟେ, ଯେନ୍ଟା କି ସଜନୀ ତୁଲବାର ନେ ଲାଗିଛେ, ପଡଲା, ପଡଲା। ଧୁଇବୁ। ତ ନଲି ଜାଗା ସବୁଆଡେ ଆସୁଛି। ସଜନୀ ମୟା ଧୁଉଛେ। ଦେଖିପାରୁଥ, କେତେ ସୁନ୍ଦର ସୁନ୍ଦର ଚାଷ କରିଛେ ଏନେକା ନିଜ ବାରି ଭିତରେ ହିଁ। ହାତ ଧୁଇବି ପୁରା କାଦୁଟା। ଦେଖିପାରୁଥିବେ, ସଜନୀ ଖୁଡୁସ ଖୁଡୁସ ଖାଉଛି। ଆଉ ଥରେ ଖାଇତେ ତ ମୋର ବି। ତ ଏଖନ ଆମେ ଯାଉଛୁ ଘରକେ, ମାନେ ଆମର ଗାଁକେ। ତ ଦେଖିଲେ ତ ଆମର ଟିକଲିପଡ଼ା ପଞ୍ଚାୟତ କେନ୍ତା ଅଛେ। ଆଉ ଯଦି ଭିଡିଓଟା ଭଲ ଲାଗିଥିବା, ଠିକ୍ ଦେଖାଯିବାନି। ଭିଡିଓଟା ଭଲ ଲାଗିଥିବା ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ହଁ, ସବସ୍କ୍ରାଇବ୍ କରବାର୍ ଲାଗି ଜମାରୁ ନାଇଁ ଭୁଲବେ। ଖାସ କରି ଟିକଲିପଡ଼ା ଆଜ୍ଞା ମାନେ ଯେନ୍ମାନେ ବି ଦେଖୁଛନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ତ ଦେଖା ହମା ନେକ୍ସଟ ବ୍ଲଗରେ। ଆଉ କିଛି ନୂଆ ନେଇକିରି ଆସମୁ ଆମେ। ତ ରହୁଛୁ, ଟାଟା।